Hello guys, welcome to my YouTube channel guys. ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ଭଲ୍ ଅଛେଁ। ତ ଆଜି ଆମେ ପହଞ୍ଚି ଯାଇସୁଁ ଯେନ୍ଟା କି ନରସିଂହନାଥ। ତ ଆମର ଯେନ୍ଟା କାଲି ପ୍ରୋଗ୍ରାମ ଥିଲା, ହେଥିର୍ ଲାଗି ଆମେ ପାଖେ ପ୍ରୋଗ୍ରାମ ନରସିଂହନାଥ ପାଖେ। ତ ଆମେ ଯେନ୍ଟା ବୁଲବା ଲାଗି ପଲେଇଛୁଁ। ତ ଆମର ପିଲାମାନେ ହେନ ଅଛେ, ଦେଖିପାରୁଥିବ। ଯେନ୍ଟା ବାଥରୁମ୍ ଫାଥରୁମ୍ ଲାଗି ଆମେ ଅଟକିଥିନୁ। ତ ପେନ୍ ପାଚ୍ ବି ଟିକେ ଗଲା ମୋର ପୁରା ଜାମ୍ ହେଇଯାଇସି, କେନ୍ତା ଟିକେ ଲାଗୁଛି ମତେ ବେଶୀ। ତ ଏନେ ବି ମୋର୍ ସାଙ୍ଗମାନେ ଦୁଇ ତିନିଟା ଅଛେ, ଦେଖିପାରୁଥିବ, ଏଇଟା ଯାଉଛେ। ତ ଆଗକେ ଆଗକେ କାଣା ହଉଛି ୟା କାଣା ନାଇଁ, ତମକେ ସବ୍ ଦେଖି ପାରୁଥିବ। ତୁମର ନ୍ୟୁ ବେଷ୍ଟ ଫ୍ରେଣ୍ଡ ଦେଖ, ଦେଖ, ଦେଖିପାରୁଥିବ। ତୁମର ସାଙ୍ଗମାନେ କିଛି କହବେ ତ ଦେଖ, କହ ଲାଲ ଦୋସ୍ତ, ଓ ଦୋସ୍ତ, କିଛି କହ। ଆମେ ଆଜି ଆସିଛୁ ହରିଶଙ୍କର। ନରସିଂହନାଥ। ନରସିଂହନାଥ। ଓ ସରି ଗାଇସ୍, ଆମେ ଆସିଛୁ ନରସିଂହନାଥ ବୁଲି। ଏଇଟା ଆଜି ଟିକେ ଭୋଜି ଭୁଜା ଟିକେ କରମୁ ବୋଲିକରି ପ୍ଲାନ୍ କରିଛୁ। ଲେକିନ୍ ସେ ପ୍ଲାନ୍ ସକ୍ସେସଫୁଲ ହେଇପାରବା ମିଶନ କି ନାଇଁ ଯେ ନାଇଁ କହି ପାରଲେ କି। ବାବୁ, ବାବୁ, କିଛି ଗୋଟେ କହ ତମେ। ବୁଲମୁ ଆର୍ କେ ଗାଧମୁ, ଗାଧବାଟା। ଗାଧଲା ଦେଖୁଛୁ ଭଲ। ଗାଧଲା କେ ଦେଖୁ। ଆର୍ ଛୋଟୁ, ଛୋଟୁ ଭାଇ। ଗାଧମୁ ଏଛନ୍ ମଜା ସେ ପୁରା ଗାଧମୁ ନା। ଆର୍ କେତେ ବୁଲମୁ କହିଦେ ଭାଇ। ପୁରା ଧୁମ୍ ବୁଲମୁ ନା, ଆରୁ ଫଟୋ ତ ନାଇଁ କହନା। ଜିତରା ଯେ। ଆର୍ ଆଗେ ଏଇନା ମସ୍ତ ଲାଗୁଛେ, ଯେନ୍ଟା କି ମସ୍ତ ପୁରା ଭିଉ ଅଛି। ଇନ ଗଛ ମାନେ ଅଛି, ଦେଖି ପାରୁଥିବ ଗଛ ମାନେ। ତ ଆମେ ଗାଧଲାର ବାଦ ମିଲୁଛେଁ। ତ ଜୁଡ଼ି ରହ ଗାଇସ୍ ବ୍ଲଗ୍ ଥି। ତ ଦେଖି ପାରୁଥିବ ଏଟା ସେ ମାନେ, ଯେନ୍ ମାନେ ଭାଇ। ଆ ଭାଇ ଇଟା ଔର ପୁତରା, ଓ ପୁତରା। କହ ଗୋ, କହ। ଏ ବୁଆ, ଏ ବୁଆ, ଏ ବୁଆ। ଏଟା ଗୋଟେ ଦେଖୁଛ ତ? ଆଜକି ରେଶମି। ଭାଇ। ଓ ଭାଇ। ତମର। ଭାଇ, କୋଉ ରେଶମି ଅଛେ ଭାଇ? ଆଜକି ରେଶମି। ତମର 5 ପ୍ଲେଟ। ତମର 5 ପ୍ଲେଟ ଗୋ। ହେଁ? ତମେ ଭଲ୍ ଲୋକ୍ ନି ସିଧା। ଦେଖି ପାରୁଥିବ, ତାକେ ଗ୍ୟାଙ୍ଗ ବାଲେ ଗଲେ ଆମେ ପିଟବା କାଜେ ବଲାସୁଁ ଆମେ। ବୁଆ। ଭାଇ ଖୁବ୍ ରେଶମି ଅଛେ, ପୁରା, ପୁରା ଆଜକି ଆଗି। ମା କସମ ମରି ଦେବା। ଦେଖ, ଆଗାଡ଼େ ଅଛି, ଯେନ୍ତା ସିନ୍ ଅଛି ଭାଇ ମାନେ। ଦେଖି ପାରୁଥିବ ପୁରା ମସ୍ତ ନଜାରା। ତ ଆସବ ଯେ ଯେ ଚାହୁଁଛ ବୁଲବା ଲାଗି ବେଲେ, ତ ମସ୍ତ ଲାଗୁଛେ ଇନ। ପୁରା ମସ୍ତ। ତ ଯେନ୍ଟା ପ୍ରବେଶ ହେବା। ଯେନ୍ଟା ଇନ ଆମେ ଗାଧମୁ ଏବେ। ଗାଧି ସାରଲା ବାଦ ଯେନ୍ଟା ବୁଲମୁ, ଦର୍ଶନ କରମୁ ଭଗବାନ କେ ଆମର। ମସ୍ତ ଲାଗୁଛେ ପୁରା, କି ଖୁଶ ଲାଗୁଛେ ନା। ଦେଖୁଛେ ଆମର ଆଉ ସାଙ୍ଗମାନକେ। କେନ୍ ଆଡ଼େ ଯାସା? ରାସ୍ତା ବି ପହଁରି ଯାଉଛନ୍ ଭାଇ ମାନେ, କାଁ କରବ? ମୋର୍ ପୁତରା ତ ପୁରା ହିରୋ ହେ, ପୁରା ହିରୋ। ସେ ରାସ୍ତା ପହଁରି ଯାଉଛେ ଭାଇ। ପୁରା ରାସ୍ତା ଏକା ପହଁରି ଯାଉଛନ୍। କେନ୍ତା ଅଛି ଭିତରେ ଟିକେ ଦେଖିପାରୁଥିବ। ତ ହେନ ମନ୍ଦିର ଅଛି, ଦେଖିପାରୁଥିବ ହେନ। ଆର୍ ଇନ ବି ମନ୍ଦିର ଅଛି, ତମକେ ଦେଖଉଛେଁ ଟିକେ ରହ। ଯେନ୍ଟା ତମେ ଭୋଜି ଭାତି କରବ ହେଲେ ପୁରା ମସ୍ତ ଅଛି ହେନ ସିନ୍ ମାନେ। ତ ଇନ ଦୁକାନ ମାନେ ଅଛି ଯେନ୍ଟା ବନ୍ଦ ଅଛି ତାଲ୍, ଏଛନ୍ ନାଇଁ ଖୁଲବାର୍ ତାଲ୍। କେତେ ବାଜେ ଖୁଲଲେ ତ ମୁଇଁ ନାଇଁ ଜାନେ କେତେ ଖୁଲସି। ଖୁଲବେ, ଯେତେବେଲେ ବି ତ ଖୁଲବେ। କାଣା କିଛି ଘିନବାର ଅଛି ଆମକେ ତ। ଭଞ୍ଜା, ତମେ କିଛି କହିଦିଅ ଆଜ୍। କହିଦିଅ କିଛି ଗୁଟେ। ସବୁ ଫଟୋ ଫୁଟା ଖିଚେମୁ ଭଲ୍ କରି। ଆରୁ ବୁଲମୁ। ହଁ, ହଁ। ଦେଖୁଛେ ତମକୁ, ଚାଲ। ତ ଇଟା ଗୁଟେ ପଡ଼ିଆ ଅଛି, ଯେନ୍ଟା କାଣା ହେଲେ, ଯେ କାଣା କହୁଛେ ସେମାନେ। ସିଲୁ ପାର୍କ କେ ବୁଲି ଯିମା ଭାଇ, ପାର୍କ, ପାର୍କ, ପାର୍କ। କେନ୍ ଆଡ଼େ ପାର୍କ ଅଛି, ଦିଖବାର ବି ନାଇଁ। ଆମେ କେନ କେନ ଯିବାଟା କିଛି ସୋର କିଛି ନାଇଁ ମିଲବାର ଭାଇ। ଆମେ ତ ଜାଣୁ ଏଖାନ ନାଇଁ ଏନ କେନ ଯିବାଟା ଯେ। ହାତ ଦୁଖି ଗଲାନ ଭାଇ। ଦେଖୁଥିବ ଆମର ଜୟ ବଜରଙ୍ଗୀ। बली की जय। ଦେଖିଥିବ, ଚଘୁଛତ୍, ହେନା। ଚଘ, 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 ଚଘ। ମୁଇଁ ବି ଚଘି ଆସି। ଜୟ ବଜରଙ୍ଗ ବଲି। ତ ତମକେ ସବ୍ ମନ୍ଦିର ଦେଖ, ଦେଖ, ସବ୍ ମନ୍ଦିର। ଛୋଟୁ ଭାଇ, ହେନ କୋଟି ଯାଉଁ। ଚଲ, ଚଲ, ଚଲ। ଗୋଇଂ। ତ ଇଟା ଦେଖି ପାରୁଥିବ ଆମର ଭଗବାନ, ଯେନ୍ଟା କି ଆମର, ଏଟା ଆମର ଜେଣ୍ଟଲମ୍ୟାନ ବନ୍ଦା, ଯେନ୍ଟା ନାକି ଗୁଟେ ଠାନେ ଠିଆ ଉଠିଛେ, ଦେଖି ପାରୁଥିବ ଏଟା। ଦେଖ, ତମର ଏଟା ବୀରୋ କା ବୀର। ଆମର ସାଙ୍ଗମାନେ ଯାଉଛନ୍ ଏଟା। ଅଛି ପୁରା ମସ୍ତ ମସ୍ତ। ଆମର ଭଞ୍ଜା କିଛି ଖେଲ୍ ଗୁଟେ ଦେଖାବେ, ନୂଆ ଖେଲ୍ ପୁରା। ଦେଖି ପାରୁଥିବ ଭଞ୍ଜା, ହୋଇଯୋ ଖେଲ୍ ଗୁଟେ। ବାବୁ, ଶୁଭାକର ବାବୁ, ଆସ ଇଆଡ଼େ। ଆର୍ ଦୁଇ ତିନିଟା ହେଇଯୋ। ଦେଖ, ଦେଖ। ବାବୁ, ତମେ ଟିକେ ହେଇଯୋ, ହେଇଯୋ। ବାବୁ ବି କେନ୍ତା ଖେଲ୍ ଦେଖାବା ଦେଖବ। ପୁରା ସ୍ପୋର୍ଟ ପିଲାମାନେ ସବ୍ ଅଛନ୍ ଆମେ। ଦେଖ। ଆର୍ ଯୋ ଦେଖି ପାରୁଥିବ। ଦେଖ। ଆର୍ ତୁଇ ଧର ଦେଖାସନି। ତ ମୋର୍ ବାରି ଏବେ। अपन भी छोड़ेगा नहीं। अपन भी किसी कम। ମୋର୍ ବି ବାରି, ମୁଇଁ ବି ଦେଖୁଛେଁ, ଦେଖ। କି ନାମ ପାରନା। ତ ଥକି ଗଲି ନା। ତମକେ ଦେଖୁଛେ। ହଁ। ଏଇଟା ଆମର ଭଗବାନ ମାନେ ଦେଖୁଛେ। ଦେଖି ପାରୁଥିବ ଏଟା। ପୁରା ମସ୍ତ ଅଛେ ନା? ନଗଜ ମାସି ଦେଖି ପାରୁଥିବ। ଦେଖୁଛେ, ଦେଖୁଛେ ତ ସ୍ମାର୍ଟ ମଣିଷ। କେନ୍ତା ଲାଗୁଛେ କହ ତମେ ଟିକେ? ଆମକେ କେନ୍ତା ଲାଗୁଛେ? ଆମକେ ଏଇ ନରସିଂହନାଥ ଗାଗର ମୁଡ ଦୁଖା ଛାଡ଼ି ଗଲା। ହଏ। ଆରୁ ବାଲ୍ କାନ୍ ଟିକେ ଭଲ୍ ଅଛେ। ଆରୁ ଆମ୍ ବଡୁ ପରିଛେ। ହଁ। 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 ଆର୍ ସେ ଲଗନ କୋକା ବାବା ମାର୍ ଲାଗୁଛେ। ହଏ। ବଡି ଲାଗି। ସେ ଲଗା ଆମ୍ ମସ ପିଲା ଅଛି। ହଁ, ହଁ। ଏ ତାକର ମସ ପିଲା ଦେଖି। ଆରୁ ଆରୁ ହଲ୍ ଗାଡ଼ି, ଗାଡ଼ି ଖନ୍ଦା ଥିଲା, ତିନି ଚକା ଚୋରି ହେଇଗଲା। ଯା ଦେଖ, ଏଇଟା ତୋରା। ସେ ଲଗା ଆମର ସରୁ ସରୁ ମାର୍ ଲାଗୁଛେ। ହଁ। ରୁକଦାର କହ, କିଛି କହ। ଏନା କହ, ମୁଁ ଆଜ୍ଞା ଖୁବ୍ ଖୁସ୍ ଲାଗୁଛେ ପୁରା, ଏନ୍ଜୟ କରବା ଲାଗି ମଜା ଲାଗି ଯାଉଛେ ହୋ ପୁରା। ହଁ, କହ। ଏକ ନମ୍ବର ଲାଗୁଛେ ପୁରା ପୁରି, ପୁରା। କେବେ ନାଇଁ, ଫାର୍ଷ୍ଟ ଟାଇମ୍ ଆସିଛେ ନା। ଦେଖୁଛୁ ଆମର ବୋଲା। ଆମର ତେଲୁଗୁ ବାଲା ଟିକେ ଦେଖା, ତେଲୁଗୁ ବାଲା। ଟିକେ କହ। ହଁ, କିଛି କହ। ତେଲୁଗୁ ଟିକେ ମୁଇଁ ଆଜ୍ କହେସି, ବେଲେ ହେ ତାକେ ଦେଖାଉନୁ ଟିକେ। ଦେଖ, ଏଇଟା ପଢୁଛେ ଦି ଜଣ। ହଁ, ହେତାରା। କହ, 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 କହ। କହ। ତେଲୁଗୁ ମନା କରାହେଇଛେ ବେଲେ ସେ ତାର ଆଏସ୍ ବି ସର୍ ଗୁରୁବାର ଯେ ମନା କିନି ତାର। ଯେ ମକେ ବି ମନା କରାହେଇଛେ, ଲାଷ୍ଟ। କହିଦିଅ। ହଏ, କହ। ହଏ। ତେଲୁଗୁ ଟିକେ କହ। ଫୁଲ୍ ଏନ୍ଜୟ କରୁଛେ ଏଟା, ମସ୍ତ ଲାଗୁଛେ। ଦେଖ। ଦେଖୁଛେ, ଦେଖି ପାରୁଥିବ, ଏଇ ଏନ୍ତା ଅଛି। ଟିକେ ଦେଖୁଛେ। ତ ଆମେ ଏବେ ଗାଧମୁ ବୋଲଛୁଁ, ଗାଧବାର୍ ତା। ଦେଖ, ପିଲାମାନେ ନାଚ ନା। ନା। ବିଷମ ଭାଇ, ତମେ ଟିକେ କହ। ଆମେ ଆସିଛୁ ନରସିଂହନାଥ ବୁଲବାକେ, ପ୍ରୋଗ୍ରାମ ଦେଇଥିନୁ ସିଆଡୁ ଇଆଡ଼କେ ପାଖ ପଡଲା ଯେ ଆସନୁ ଆମେ ବୁଲବାକେ। ଏ ଗାଧା ଗୁଧି କରମା, ଫୁଲ୍ ଏନ୍ଜୟ କରମା ଆର୍ କାଁ। ପରଦିନ ଫେର୍ ପ୍ରୋଗ୍ରାମ। ପୁରା ମସ୍ତ। ଏ ଗାଡ଼ି ରହ ଟିକେ, କହ। ଗାଡ଼ି ଭିତରେ କିଛି କହ। କହ, କିଛି କହ। ଏଟା ଗାଡ଼ି ହେ। ହଁ। ଇ ଗାଡ଼ି ତେ କେନ୍ ବସବା ଜାନୁଛ ତ? କେନ୍? ଆମର ମ୍ୟାନେଜର ବୁଆ କାଜେ ଗାଡ଼ି ନି ଦମୁ। ହଁ, ହଁ। ସେମାନେ ଘରେ ବେଞ୍ଜୋ ଆନିଛନ୍, ବେଞ୍ଜୋ ବଜାବେ ଗାଡ଼ି ତେ ବସବା। ନୂଆ KTM ହେ, କାଣା ବସବ? 4 ଏକ୍ସେଲ। ହେଟା କାଣା? ଗାଡ଼ି ବସବା। ତମେ ଦେଖବ ବଣମୁଲା ତେ ଗାଡ଼ି ପକ୍କା ଆମର ମ୍ୟାନେଜର ବୁଆ ଗାନା। ହଁ। ଠିକ୍। ଗାନା ବୋଲତେ ନି, ସରି, ଗାଡ଼ି ବସବା। ଆର୍ ମୁଇଁ ଖୁବ୍ ନି କହେ ଜାନୁଛ ତ। ହଁ। ଆଜ୍ ଆଇଁଷ ବିଷୟରେ ମନା ହେ କି ନି? ହଁ। ସେ ମାକଡ଼ କେ ଆମର ହେମରାଜ ଯେନ୍ତା କହେଲା। ଆଗେ ଆଗେ ଦେଖ। ଚଲୋ। ଆଗେ ଆଗେ ଦେଖ, ଦେଖି ପାରୁଥିବ। Cute, cute. ଏଟା ମନ୍ଦିର ଯେନ୍ଟା ପ୍ରବେଶ କରବା କାଜେ। ତ ଏଟା ଦେଖ, ଦେଖି ପାରୁଥିବ, ଏନେ ମନ୍ଦିର ଅଛି, ଏନେ ଚକ୍ ସେଟ୍। ତ ଆମେ ଗାଧା ଲାଗି ଯାଉଛୁ, ନାଇଁ ଗାଧବାର ତାଲ, ଗାଧଲା ବାଦ ତାପରେ ବୁଲମୁ ପୁରା ମସ୍ତ କରି। ତ ଭଲ ଲାଗବା। ଏନେ ମନ୍ଦିର ମାନେ ଅଛି, ଦେଖ ମନ୍ଦିର। 500 ଲାଗବା ଯା। ତ ଯେନ୍ଟା ଆମେ ଗାଧୁଆ ଥାନକେ ହେଇଗଲୁ ନା, ଏଟା ଗାଧମୁ ଏବେ। ଗାଧଲା ବାଦ ତ ଯିମୁ। ଗାଧୁଆ ତରତର ଗଲେ ନା ମାନେ। ବାବୁ ତ ଟୁଆଲ ପତ୍ର ବି ସବକେ ଧରିଛେ ଗାଧୁଛେ। ଏ ତ ଆମର ଯେନ୍ଟା କି ଶିବ ଭକ୍ତ ଆମର ବରା ପିଲା ଆଜି ନି ଆବା ଇ ଲଗେ। ସେ ପିଲା ବରା ହେଇଗଲା ନା, ଆମର ବରା ପିଲା ଆଜି ଲଗେ ନି ଆବା। ସେ ଏବାର ଅଛେ, ଯଦି ଲୋ ଆସିଗଲା ପୁରା ଫୁଲ୍ ମେଣ୍ଟାଲ ହେଇଯିବା। ତାକେ ଭିଡିଓ ସେୟାର କର। ଯେନ୍ଟା ତ ଆମେ ଗାଧମୁ ଏବେ। ତ ଯେନ୍ଟା ଦେଖି ପାରୁଥିବ, ଆମେ ଗାଧବା ଲାଗି ସେ ଲୋକେସନ୍ କେ ଗନ୍ ନା, ତ ପାଏନ୍ କିଛି ଏନ୍ତା ବହୁଛେ ଏନ। ତ ଦେଖ, ଏନ ଅଛେ ରେ ବୁଆ। ଦେଖ, ଏଟା ଆମର କକା, କକା କିଛି କହ। ହଁ, ହଁ, ହଁ। ହଁ। ସେଥିର୍ ଲାଗି ଆମେ ଏଟା ଆଇଛୁଁ। ତ ଗାଧମୁ। ଆଜ୍ଞା, କହ, କହ। ନରସିଂହନାଥ ଆସିଛୁ ବୁଲି। ହଏ। ଟିକେ ଉଁଚା ଭଏସେ ଟିକେ କହ, ନି ଶୁଭା। ତମେ କହ ପିଣ୍ଡ। ଆମେ ଏଇଟା ନରସିଂହନାଥ ଆସିଛୁ, ଏଇଟା ଆମେ ଯିବୁ ପଦମପୁର ପ୍ରୋଗ୍ରାମ। ହଏ। ଭଲ ଲାଗୁଛି ଏନୁ ଆସିକରି। ଏଇଟା ଗାଧମା ଏବେ ଦେଖୁନ୍, ଏଇଟା ୱାଟରଫଲ୍। ପ୍ୟାଣ୍ଟ ସାର୍ଟ ଖୁଲି ସାରିଲା, ରୁକ୍ ଧରକା ଛନ୍। ପୁରା ହିରୋ ନା। पहली बार आया हूँ मैं। ହଁ। नरसिंहनाथ को आया हूँ। हाँ, नरसिंहनाथ का पहली बार। मेलोडी में। हाँ। अभी नहाए के हम लोग जाएंगे। ଗାଧବା ଲାଗି ୱେଟିଂ କରୁଛୁ। ଦେଖ, ଆଡ଼େ ଗାଧୁଛେ କିଛି ଲୋକ୍। ଗାଧୁଛେ। ତ ଆମେ ବି ଏନ ଗାଧମୁ। ତ ଚଲୋ, ଗାଧଲା ବାଦ ମିଲୁଛେ, ଚଲୋ। ତ ଫାଇନାଲି ଆମେ ଯେନ୍ଟା ଗାଧି ସାରନୁ ଏବେ, ଆମର ବାବୁ ମୁଇଁ ଗାଧି ସାରନୁ, ଦେଖ। ତ ବାବୁ ମୁଇଁ, ଚାଲ ଚକ୍ ବାବୁ, ଚାଲ ଚକ୍। ଏବାର ତ ଆମର ପୁତୁରା ଚକୁଛେ, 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 ଚକୁଛେ। ଚଲୋ, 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 ଚଲୋ। ଆସିକି ମାନେ କିଛି ଏନ୍ତା ଅଛି, ହେନ୍ତା ଡର ଲାଗିଛି ନା ଚଢ଼ବାକେ ବି। ଉପରେ ବି ମନ୍ଦିର ଏନ୍ତା ଲାଗୁଛି। ଚଢୁଛୁ, ଦେଖୁଛୁ ଗାଇସ୍, କିଛି ଏନ୍ତା ଅଛି, ଦେଖି ପାରୁଥିବ। ପାଞ୍ଚ ଛଅଟା ସିଢ଼ି ଚଢ଼ଲା ପରେ ବି ହାରି ଲାଗିଛି। ଏତେ ହାରି ଲାଗିଲେ କିଏ ଚଢ଼ବା ଭାଇ? ଯେନ୍ତା ଲାଗୁଛି ଯେ। ଦେଖିପାରୁଥିବ, ହେନ୍ତା ଅଛି। ହଁ, ମଜା ଲାଗୁଛି। ତ ଆଗକେ ଆଗକେ ଚାଲ, ଚଢୁଛେଁ, ଦେଖୁଛେଁ। ଚଲୋ। ତ ଆମକେ ଚଢ଼ବାକେ ଲେଟ୍ ହଉଛି, ସେଥିର୍ ଲାଗି ଆମେ ନାଇଁ ଚଢ଼ବାର୍। ଆଉ ତଲକେ ଉତରି ପୁରା ଯେନ୍ତା ଥକି ଲାଗିছে, ପୁରା ପୁତରା ପତରା କେନ୍ତା ଥକି ଲାଗୁছে, କହିଦବ ବାବୁ। ଯେନ୍ତା ଥକି ଲାଗିছে ତ ଦୁଖୁରି ପେନ୍ ପିଇ ଦେବାଟା। ହଁ, ପୁରା ତାକତ ଲାଗବାର୍ ନାଇଁ, ହେନ୍ତା ବି ପ୍ରୋଗ୍ରାମ କାଲି କରିଛୁଁ। ତ ତଲକେ ଉତରୁଛୁ, ଯେନ୍ଟା ତଲେ ସବୁ କିଛି ଜାଣା। ବାମ୍, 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 ଦେଖୁଛ, ଦେଖୁଛ। ବୁଆ, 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 ମା ଗୋ। ଠାକୁର ଦେଖୁଛ ତ। ଦେଖୁଛ। ଏଇ, ଏଇ, ଏଇ। ଦେଖିପାରୁଥିବ ବୁଆ। ଯେନ୍ଟା ଫାଇନାଲି ଫଟୋ ଫୁଟା ଘିଚେ ହେନୁ। ତ ଏବେ ଆମକେ ବୁଲବାର ଅଛି, ତ ବୁଲମୁ। ନା କକା, ତମେ କିଛି କହ କକା। ହଁ ବାବୁ, ଆଜି ଆସିଥିନୁ ଆମେ ନରସିଂହନାଥ। ବହୁତ ସୁନ୍ଦର ଲାଗଲା। ହଏ। ବହୁତ ପବିତ୍ର ଜାଗା ହେ। ବହୁତ ଶାନ୍ତିରେ ରହେନୁ। ଏକ ନମ୍ବର ଲାଗଲା, ଏଛେନ୍ ଗାଧି ପାଧି କରି ଦର୍ଶନ କରି କରି ନାସ୍ତା ଟିଫିନ ଟିଫିନ ଟିକେ କର୍ମା ବାବୁ, ଆଉର୍ ବାହାରମା ବୋଲଛେ। ମତେ ତ ମାକଡ଼ ମାନର ପରିବାର ପିଟୁଥିଲେ ପୁରା ଇଛନ୍, ତମକେ ଦେଖେଇ ନି ପାରି। ପୁରା ଜିନ୍ କଥା ନି କହନା ଭାଇ ମାନେ, ଯେନ୍ତା କରୁଥିଲେ ଯେନ୍ତେ। ତ ଦେଖ, ଏଟା କିଛି ମନ୍ଦିର ମାନେ ଏନ୍ତା ଅଛି, ଦେଖି ପାରୁଥିବ ଏଟା। ମାବୁ, ମୋର୍ ଭାଇ ଗୁଟେ। ତ ଦେଖ, ଦେଖ, ଆମ ରାଧା ମାଇ ଗୋ ମୋର ମାନେ ଏଟା। ଆମର ଏଟା ଆମେ, ଏଟା ତ ମୁଇଁ ବଲନୁ, ଯେନ୍ଟା ଦେଖ, ମୁଇଁ, ଏଟା ଆମର୍ ଗୋପୀ ମାନେ ଗାଧୁଛେତ୍। ମନ୍ଦିର ଦେଖ, ଦେଖୁଛେ, ମନ୍ଦିର ଟିକେ ରହ, ଦେଖୁଛେ ତମନକେ ମନ୍ଦିର। ମନ୍ଦିର ପୁରା ସ୍ପେଶାଲ ଖତରନାକ ଅଛି। ରହ। ଦେଖ ମନ୍ଦିରଟା, ଏଟା ମନ୍ଦିର। ଆଉ ଆଗରେ ବି ତମକେ ଦେଖୁଛେ, ଟିକେ ରହ। ଦେଖ, ଏଟା କିଛି ଏନ୍ତା ଅଛି ଆର୍ ନା, ଯେନ୍ଟା ମୋର୍ ବୁଆ ମାନେ ଗାଧୁଛେତ୍, ଗାଧୁଆ ଲୋକ୍ ମାନେ ଗାଧୁଛେତ୍, କାଣା କରୁଛେତ୍। ତ ଜୁଡ଼ି ରହ ଫ୍ରେଣ୍ଡ, ବ୍ଲଗ ଥି କାଣା ହଉଛେ, କାଣା ନାଇଁ। ଆର୍ ଦେଖ ଆମର ବଜରଙ୍ଗ ବଲି, ଜୟ ବଜରଙ୍ଗ ବଲି। ତ ଆଗକେ କାଣା ହଉଛେ, କାଣା ନାଇଁ, ତ ଦେଖ, ତ ଜୁଡ଼ି ରହ ଫ୍ରେଣ୍ଡ ବ୍ଲଗ ଥି। ତ ଦେଖି ପାରୁଥିବ, ବ୍ୟାକଗ୍ରାଉଣ୍ଡ କିଛି ଏନ୍ତା ଅଛି, ପୁରା ମସ୍ତ ଭିଉ ଅଛନ୍। କିନ୍ତୁ ଟିକେ ଟିକେ ଖରା କଲା, ମଜା ଲାଗୁଛେ ପୁରା ଗାଇସ୍, ପୁରା ଖୁବ୍ ମଜା, ଖୁବ୍ ମଜା। ଦେଖ, ଏଛେନ୍ ଖରା କଲା, ଟିକେ ମସ୍ତ ଲାଗୁଛେ ପୁରା। ଦେଖ, ତ ଆମେ ଏବେ ଯିମୁ ନା, ଆମକେ ଲେଟ୍ ହଉଛେ, ଘରକେ ଯିବାର ଅଛି। ଦେଖ, ଆମର ରାବଣ, ଏଟା ଆମର ରାମ ଲକ୍ଷ୍ମଣ ସୀତା ମାନେ। ଏଇ ତ ମଜା ଲାଗିଛି ପୁରା, ଫୁଲ ମଜା, ଫୁଲ ମଜା, ଫୁଲ ମଜା। ଦେଖ, ଆମକେ ତ ପୁରା ମସ୍ତ ଏନ ଡେଗବାର ପଡୁଛେ, ଡେଗବାକେ ତ ପଡବା। ତ ଜୟ ବଜରଙ୍ଗ ବଲି। କିନ୍ତୁ ଦେଖ, ଆଙ୍କ କାଣା କହବା ଯେ କହନା। କାଣା କହ। ହଁ। ତମେ କହ ଛୋଟଟା। କହ କେନ୍ତା ଲାଗୁଛେ? ହେଁ? କହ। ପୁରା ସୁକୁନ ମିଲଲା, ବୁଲି ଯେନ ମସ୍ତ ଲାଗଲା। ଏବେ ଟିକେ ଖରା କରୁଛେ, ତ ଭଲ ଲାଗୁଛେ, ଶୀତ୍ ଶୀତ୍ ଯେନ୍ଟା ଲାଗୁଥିଲା। ତ ଦେଖି ପାରୁଥିବ, ଏଟା କିଛି ପଶୁ ମାନେ, ପଶୁ ପତର। ତ ଯେନ୍ଟା ଆମେ ନାସ୍ତା ନାସ୍ତି କନୁ ଏବେ, ଆରୁ ଆମେ ଏବେ ଯାଉଛୁ ନା ଘରକେ। ଦେଖ, ଘର ରୋଡ ତେ ଅଛୁ ଆମେ। ଆଉ ଡିସମ ଭାଇ, କେନ୍ତା ଲାଗଲା କହ ଆଜ୍? ଆଜି ପୁରା ଖୁବ୍ ଭଲ୍ ଲାଗଲା, ଆରୁ ଏନ୍ତା ମୌସମ ଅଛେ ଯେ ନାଇଁ କହନା, ଖୁବ୍ ଭଲ୍ ଲାଗୁଛେ ହୋ, ଏନ୍ତା ଲାଗୁଛେ ଯେ ଆମ ଟେନସନ ଥିଲେ ସବୁ ପୁରା ଜାଗର ଜାଗର ହେଇଯାଇଥିଲା। ହଁ, ହଁ। ହଁ, ଲାଷ୍ଟ ରୁ। ନରସିଂହନାଥ। ହରିଶଙ୍କର, ହରିଶଙ୍କର। ତ ଆମେ ଏଟା ଯାଉଛୁ, ଦେଖ। ପ୍ରେମ କହ ତମେ। କହ। ଚଲନ୍ତା ଟିକେ କହ, କିଛି ଟିକେ କହ। ହଁ, ନା। ଆମର ସେ କଲିଆ ଭାଲୁ, କଲିଆ ଭାଲୁ, କଲିଆ ଭାଲୁ। ହଁ। କହ। ଆର୍ କେନ୍ତା ଲାଗଲା? ଏଇ। ଭଲ୍ ଲାଗୁଛେ? ହଁ। ନା ତ ପୁରୀ ଖାଇଲ, ହର୍ ଏକ ଜାଗା ନା ତିନ୍ ଥର ଚୁସିଛ। ଆର୍ ଆମକେ କଣ କହୁଛ? ଆମକେ ନାଇଁ ମିଲବା ନା, ପୁରୀ ସରିଗଲା ନା। କହ, କହ। କାଣା କହବୁ ତାଲି? ଦେଖ, ଆମର ଛୋଟ ଲୋକ ପୁରା ବେହୋଶ ହେଇଯାଉଛେ। ଆଗେ ଆଗେ କାଣା ହଉଛେ, ଆଗେ କାଣା? ଦେଖ, ପୁରା ଏନ୍ଜୟ, ଫୁଲ୍ ଏନ୍ଜୟ। ତ ଦେଖି ପାରୁଥିବ ପିଲାମାନେ, ଘେଲ୍ ବି ହେଇଗଲା ନା, ଖରା ବେଶୀ ଟିକେ ନାଇଁ କରବା ଆଜି, ତ ପାଗ୍ ଟିକେ ବନିଆ ଅଛେ, ତ ଏଥିର୍ ଲାଗି ଟିକେ ଶୁଆଶୁଇ ଚାଲୁଛେ ଏଇଟା। ଦେଖ, ଏଟା ଅଧା ଉପରେ ବସେ, ଦେଖ, ପୁରା ମସ୍ତ ମସ୍ତ ଲାଗୁଛେ ଭାଇ। ହେନ ତ ଆଗକେ ଚାଲ, ଦେଖୁଛେଁ, ଲାଟୁର ପହଞ୍ଚଲେ ଦେଖାଉଛେଁ ତମକେ, ଚାଲ। ଫାଇନାଲି ଆମେ ଯେନ୍ଟା କି ଲାଟୁର ପଲେଇ ନା, ଆର୍ ବେଶୀ ଖରା ହେଇଗଲା, ପୁରା ବେଶୀ ଖରା ହେଇଗଲା। ସବୁ ଆମେ ଚାଲି ଟାଇମ୍ କେତେ ହେଲା? 12 ବାଜିଯିବା। ବାବୁ, କିଛି କହ। ଭାଇ। ତ ଆମର ଡଗ୍ ଦେଖୁଥିବ, ବେଶୀ ଖରା କରୁଛେ ଆମର ପାରି ଉଡ଼ି। ଦେଖ। ସୁଭାଷ ଦା, କିଛି କହ। କେନ୍ତା ଲାଗୁଛେ କହ? କେନ୍ତା କରବ? ଖରା ତ ବେଶୀ ହଉଛେ, ଘରୁ ଗଲେ। ଆମ ଗାଁରେ ଯେନ୍ଟା ଦୀଘା ଅଛି, ତ ନବୀନ ମେଲୋଡି ବଜୁଛେ, ତ ଆମେ ଦେଖାମି। ଆରୁ ପୁରା ଫୁଲ୍ ଏନ୍ଜୟ କରମା ରାତି, ପୁରା ମସ୍ତ ଲାଗ୍ବା। ତ ଭ୍ଲଗ୍ ଥି ଜୁଡ଼ି ରହ, ଲାଗି ରହ। ତ ଚାଲ ମିଲମା।